ଲାଇନ୍ ମାରୁଛେ ମତେ କେରେ। ମୁଇଁ ଆଜି ପାନ୍ ଧରଥିନି, ଫାର୍ଷ୍ଟ ଟାଇମ୍ ମତେ ଦାଲ ଧରାଲେ, ବହୁତ ଖୁସି ଲାଗୁଛେ। ଲାଇକ୍ କରବ ଆର୍ ସବସ୍କ୍ରାଇବ୍ କରବ। So hello guys, welcome back to my new vlog. ବହୁତ ଦିନର ବାଦ ମୁଇଁ ଲଙ୍ଗ ଭିଡିଓ ବନଉଛେ, ନାହେଲେ ଖାଲି ମିନି ଭ୍ଲଗ ଛାଡୁଥିଲି ନ। ଏଟା ଫୁଲ ଭ୍ଲଗ ଆଏବା, କାଏଁ ଯେ କି ଆମର ଗାଁରେ ଗୁଟେ ମୋର୍ ମାଉସୀ ବୋଲମେ କାଏଁ, ତାକର ବିହା ଅଛେ। ତ ଦେଖି ଯିମୁ ଆରୁ। ଏଟା ଗାଇସ୍, ଜାଲ ଆନି ଯାଉଛନ୍, ଆମେ ପଲେଇ ଆଇନୁ ନ। କାଣା ରେ? ମାନେ। ହ୍ୟାଲୋ, ଆଗକେ ଦେଖ, ଇଆଡ଼େ ଜାଲ ଆନି ଯାଉଛନ୍। ଦେଖ ଗାଇସ୍, ଏଟା ବେଶୀ ଭିଡ଼ ନାଇଁ ହେବାର୍ ତାଲ୍, ବଜା ବାଲେ ଖାଲି ଅଛନ୍ ଆରୁ ଲେଡିଜ୍ ମାନେ ଅଛନ୍, ପିଲାମାନେ କେହେ ନାଇଁ ଆସବାର୍ ତାଲ୍, ପଛେ ଆସବେ। ଯେତେବେଲେ ଘରକେ ଗଲା ବେଲେ ହେତେବେଲେ ବେଶୀ ଭିଡ଼ ହେବା, ଦେଖବ କେତେ ଭିଡ଼ ହେବା ଯେ, ଏନେ ଖାଲି ଏବେ ଟୁକେଲ୍ ମାନେ ନାଚୁଛନ୍। ବେଡ଼ା ମାନକେ ଦେଖ, ବେଡ଼ା ମାନକେ। ଇଟା ଖାଲି ଜଷ୍ଟ ଟିକେ ଆଗକେ ବଢ଼ିଛୁଁ ଆର୍ କେତେ ଭିଡ଼ ହେଲେନ, ବୋଲେ ଫିରଲା ବେଲେ ଆର୍ କେତେ ଭିଡ଼ ହେବେ ଯେ କିଏ ଜାନେ। ରାସ୍ତା ନାଇନ ଯେ ଇଆଡୁ ସେ ନିକେ ଚାଲବାର୍ କେ ପଡୁଛେ। ଇଆଡ଼େ ଦେଖ, ଏଟା କନଷ୍ଟ୍ରକ୍ସନ ଚାଲିଛେ, ସେଆଡ଼େ ସେମାନେ ପଲାଲେନ। ଭଞ୍ଜା କେ ଦେଖ, କାଣା ହୋ ଦୋସ୍ତ? ଇଆଡ଼େ ଦେଖ, ଓ ଲାଜୁଛ କେଁ ହୋ? ଇଆଡ଼େ ଆସ, ଇଆଡ଼େ ଆସ, ଲାଜୁଛ କାଏଁ ଯେ ହୋ? ଚାଲ ଯାଉଁ, ହେନିକେ ଯାଉଁ, ଖରାରେ ଠିଆ ଉଠିଥିମା। ହଉଛେ କାଏଁ ସେ ପଛ୍ ଆଡୁ ଇଟା ହଉଛେ। ଖରା, ଖରା। Hello guys. ଛେଲ୍ ଆସିକି ଡିଷ୍ଟର୍ବ କରୁଛନ୍। ନାଇଁ ହେଇପାରୁଛେ, କାଁ କର? ଇ ଆମ୍ ଗଛେ ସବୁଥର ରଖସୁଁ, ସେଆଡ଼େ ଏଇଥର ନେଇଛନ୍। ଧରଗଡ଼ା ମୁଇଁ ନାଚବାର୍ ନାଇଁ। ଧରଗଡ଼ା ନାଚିଛ ଆଜ୍ଞା? ଆଜି ମତେ 30 ବରଷ କେ ହେଲା ଯେ ଆଜି କେନ୍ ନି ଜାନସନ୍। ସେ ନେ, ସେଟା ସେ ଆମ୍ ଗଛ। କାଣା ହୋ? ହାଁ? ଓ। ହେଟା? ଦୁଇଟା ଡାଲ ଅଛେ, ଏଟା ଉତ୍ତର ତ, ଏଟା କାହାରଟା ଯେ? ଏଟା କାହାରଟା ଏଟା? ସାଇଡ୍ ହ ତ। କାହାର ଡାଲ, କାହାର ଡାଲ ଏଟା? ହାଁ? ବିଶାଲ ବୋଲେ କିଏ ବିହା ହେବା, ଠିକ୍ କଲ ନା, ଉଧରେ ଦେଲ ନା ବୋଲେ। ସିଆଡ଼େ ଆଉ ଗୁଟେ ଡାଲ ଦେଖେଇ ଦେମି ଯାଉଛେ। କୁସମେଲ ବାଲେ ଗୋଟା। ଏଟା ଆଉ ଗୁଟେ ଡାଲ। Hello, hello. Hello. ନାନୀ। ଏ ନାନୀ। ହାଇ କରିଦୋ। ଖାଇ କରି ଆଇଛୁ କି ନାଇଁ ବାବୁ? ଖାଇ କରି ଆଇଛୁ କି ନାଇଁ? ନାଇଁ, କାଁ ଯେ ଇନା ଭୁଜି ଖାଇବୁ କେ? ମୁଇଁ ନୂଆଟା ପିନ୍ଧଲେ ଯାଉର କେ? ହଏ ପରେ। ବଲ, ମୋର୍ ସାର୍ ର ଚ୍ୟାନେଲ୍ କେ ଲାଇକ୍ କରବ, ସବସ୍କ୍ରାଇବ୍ କରବ ବଲ। କହ। ଆରେ କାଁ କାଣା ଅଛେ ସବ୍ କରିଦେବ। କହ, କହ। ହଁ, ଦେଖ ଗାଇସ୍, ଏଟା ଡାଲ କେ ତେଲ୍ ହଲ୍ଦି ଚଢ଼ା ହଉଛେ, ତାପରେ ଆମର ଯେନ୍ ଯୋଗ ବସିଛେ ସେ ଧରବା ଡାଲ। ଫାଇନାଲି ଗାଇସ୍, ସବୁ ସରଲା ନ, ଏବେ ଡାଲ ଧରି ଘରକେ ନେମୁ, ବଜା ବଜି ନାଚତେ। ଚାଲ ଲାଷ୍ଟ ତକ୍ ଦେଖ, ବହୁତ ଏନ୍ଜୟ ଲାଗବା। ହଲ୍ଦି ଘିନି ଯାଉଛୁଁ ଗାଇସ୍, ବିହାନେ ଲଗାମୁ କାହା। ଦିଅ, ହଲ୍ଦି ହୁଲ୍ଦା ଦିଅ। ହଲ୍ଦି ଦିଅ। ଚାରଟା ନେମା, ଦୁଇଟା? 5 ଟଙ୍କାଟା କେ? ହଁ, ତ ଚାରଟା ଦିଅ। ଭିଜାବା ବୋଲେ ସେଟା। ଭିଜାମୁ, ଭିଜାମୁ। ବାଟା ଭିଜାମୁ। ଫୋନ୍ ପେ ହେବା ତ? ନାଇଁ ହୁଏ ଫୋନ୍ ପେ, କ୍ୟାସ୍ ଧରିଛେ ବୋଲେ ଚାଲ। କ୍ୟାସ୍ ନାଇଁ ଧରବା? ହଁ, ଚାଲ। ଦେଖି ପାରୁଥିବ ଗାଇସ୍, ଇଟା ହଲ୍ଦି ଆନନୁ ଆର୍ ଫାଡ଼ି ଫୁଡ଼ା କରି ପାନି ନେ ଗୁଲମୁ ଆର୍ ଯାହାର ଯାହାର ମୁହଁ ଖାଲି ଥିବା ସେମାନଙ୍କର୍ ନେ ଲଗାମୁ। ମୁଇଁ ତ ନାଇଁ ଲଗା, ମୁଇଁ ସୁଟିଂ କରମି, ବାବୁ ଲଗାବା। ଆର୍ ନାଇଁ ଜଲା ତ, ହଁ, ଜଲାସି କାଁ ସେ ଗୁଟେ ଗୁଟେ ହଲ୍ଦି। ହେଲା କେଁ? ଏକ ନମ୍ବର ହେଇଛେ। ଏକ ନମ୍ବର ପୁରା। ଚାଲ ଯିମା। ଚାଲ, ଲେପା ଲେପି ଦେମା ଯେ। ହଲ୍ଦି ଗୁଲି ସାରଲା କେ ଦେଖ, ଇ କେନ୍ତା ଲଗେଇ ଯାଉଛେ। ଇଆଡ଼େ ଅଛନ୍ ମଦନ ଦୀପ। କିଏ ଅଛନ୍? ମଏନଗାଁର ପିଲା। ମଏନଗାଁର ପିଲା ଏଟା। 13 ବଲେ 51। 13 ବଲେ 51, ୱିନର ଚାମ୍ପିୟନ ଏଟା। କିଙ୍ଗ। ଭିକାଦା। ରିଲ୍ସ କିଙ୍ଗ କେ ଟିକେ ଦେଖେଇ ଦିଅ, ରିଲ୍ସ କିଙ୍ଗ। ବିବେକ। Romeo star. ବିବେକ ମହାନନ୍ଦ କେ ବାର୍ଥଡେ ବୟ। Birthday boy ବିବେକ। ସିଆଡ଼େ ଦେଖ, ଖାଇବାର୍ ଲାଗି ବସି ଗଲେନ, ଆର୍ ଇ ମାନେ ନାଚମୁ ବୋଲଛନ୍ ତାର୍। ମୁଇଁ ବି ରାନ୍ଧମି, ମୁଇଁ ବି ନାଇଁ ଯାଏ ଦାଲ ଖାଇ। ମୁଇଁ ବହୁତ କାମ କରୁଛେଁ, ଜାନିଛ ତ, କେନ୍ତା ଲାଗୁଛେ ମୁଇଁ ନିଜେ। ମୁଇଁ ଆଜି ପାନ୍ ଧରତେନି, ଫାର୍ଷ୍ଟ ଟାଇମ୍ ମତେ ଦାଲ ଧରାଲେ ବହୁତ ଖୁସି। ବହୁତ ଖୁସି। ପ୍ରମୋସନ ହେଇଗଲା। ମୁଇଁ ବି ଚାହେଁସି ଯେ ମୁଇଁ ବି ଟିକେ ନାଚମି ବୋଲି ଗଲେ, ଏନ୍ତା କବ ଘରର ବିହା ଯେନ୍ତା କରି କାମ କାମ କରବାକେ ପଡ଼ବା। ଆଉ ଏଇଟା ଜାଗା ନାଇଁ ମିଲବାର ଗାଇସ୍, ବହୁତ ବେଲୁ ରହି ଯାଇଛୁଁ। ଆଉ ଦେଖ, ବସି ଫୁଲ୍ ହେଇଛନ୍ ସବୁଆଡ଼େ। ଏମାନେ ସବ୍ ଉଠଲା ବସମୁ। କାଁ ବୋଲ ମାମା? ହଁ, ଏଇଟା ଦେଖ ମୋର୍ ମାମା ଗୁଟେ। ଏନା ବସିଛ କେ ଭାଇ? ବସ, ବସ। କେନ୍ତା ବୋ, ଫାଇନାଲି ସିଟ୍ ମିଲଲା, କେନ୍ତା ଲାଗୁଛେ? ବହୁତ ଖୁସି ଲାଗୁଛେ, ଫାଇନାଲି ସିଟ୍ ମିଲିଗଲା। ଅଧା ଘଣ୍ଟା ୱେଟ୍ କଲା। ଅଧା ଘଣ୍ଟା ୱେଟ୍ କଲା ପରେ ରିଜର୍ଭେସନ କାଟଲା ଭଳିଆ ହେଇଗଲା ନା, ବିହାଘର ଭୋଜି ଖାଇବାଟା। ବିହାଘର। ଜାନିଛ ତ, ରିଜର୍ଭେସନ ଟିକେ କାଟଲା ଭଳିଆ ହେଇଯାଉଛେ। ହେଇଗଲା ନା, ଆମେ ମିଲବା ନାଇଁ ବି ମିଲେ। ଅଧା ଘଣ୍ଟା ଅଟକିନୁ, ହେନେ ନାଚବାଟା ଦେଖିବି ଗନୁ, ଗୁନ୍ଦଲେ ଗୁନ୍ଦଲା ହେନୁ ଫିର ବି ସିଟ୍ ନାଇଁ ମିଲୁଥାଏ। ନାଇଁ ମିଲୁଥାଏ, ଅଛନ୍ ଯେ ବସିଛୁ ହେତେ। ଦିନେଶ ଦା ବୋଲେ ଗଲେ ନା। ଦିନେଶ ଦା ସବୁ କାମ କରୁଛେଁ ପୁରା, ପୁରା। ସବୁଆଡ଼େ ଖାଲି କାମ। ଆବୋ କାକା, ଚିକେନ ଆନବୋ, ଚିକେନ। ଆବୋ କାକା। ଗ୍ୟାସ ବାଲା। ହେତେ ଡାକଲା ପରେ ବି ନାଇଁ ଆବାର୍ ଶୁନବାର୍। ଆବୋ କାକା। ଆବୋ। ଆବୋ, ଚିକେନ ଆନବୋ। ଆବୋ କାକା, ବବଲୁ କାକା। ଆବୋ ବବଲୁ। ହେତେ ବେଲ୍ ପରେ ଯେ ଖାଇବା ଲାଗି ମିଲଛେ। ତ ଖାଇବା ପରେ ନେକ୍ସଟ ଅଲଗାଟା ଦେଖାମି। ଖାଇ ସାରଲା ପରେ ଦେଖ ଭୁରକୁଟି କେନ୍ତା କରୁଛେଁ ଯେ। ଗ୍ଲାସ ଘର, ଦନା ଖଲି ଘର। ଖାଇ ଖୁଆ ସାରନୁ ନା ଆମେ ଦି ଜଣ। ହେ ଦାଦା ଖାଉଛନ୍ ଦାଲ, ହ୍ୱାଇଟ୍ କଲର ଦାଦା। ହେଥିଲାଗି ଅଟକିଛୁ। ଆର୍ ସେଆଡ଼େ ଚାର୍ ଥର ଖାଇଲ କେ? ଆର୍ ସେଆଡ଼େ ସେ ଦି ଜଣ ଖାଉଛନ୍। ଏଟା ଛଅ ଥର। ସେଥିଲାଗି ଅଟକିଛୁ। ଏଟା ଛଅ ଥର। ଖାଇ ଖୁଆ ସବେ ଖାଇ ସାରଲେ ଯିମୁ ପାରେ କେ। ଖାଇ ଖୁଆ ସାରନୁ, ଏବେ ଘରକେ ଟିକେ ରେଷ୍ଟ କରବାର୍ ଲାଗି ଯିମୁ, ତାପରେ ହେତକେ କାଁ କାଣା କରବେ, କାଁ କାଣା କରବେ ହୋ? ଗନସା ଗୁନସି କଲେ କି କାଁ ସେକା ସୁକି କରସନ୍ ଯେ, ତାପରେ ଆସଲେ ଆସମୁ। ଏବେ ମୁଇଁ ଶୁଇମି ଯାଏସି।